ସମସ୍ତଙ୍କୁ ମୋର୍ ଜୁହାର। ଆଉ କେନ୍ତା ଅଛନ୍ ଆପଣମାନେ? ଦେଖୁନ୍, ମୁଇଁ ଆଜି ଯାଇଛେଁ ପୋଷ୍ଟ ଅଫିସ୍ ଟିକେ, ଆଉ ମୋର୍ ଆଧାର କାର୍ଡ଼ ଚେଞ୍ଜ କରବାର୍ ଲାଗି, ଭୋଟର ଆଇଡି, ଆଧାର କାର୍ଡ଼। ବାକି ଏତେ ଟାଇମ୍ ୱେଟ୍ କଲୁ, ନାଇଁ ହେଲା। ଆଉ ଏଇଟା ଦେଖୁନ୍, ଆମେ ଆଇଛୁଁ ବରଗଡ଼ର ବହୁତ ହି ଫେମସ୍ ରେଷ୍ଟୁରାଣ୍ଟ ଗୋଟେ, BGH stop କହେସନ୍। ବହୁତ ବଢ଼ିଆ ରେଷ୍ଟୁରାଣ୍ଟ ଆଏ, ଭଲ୍ ଲାଗ୍ସି ରେଷ୍ଟୁରାଣ୍ଟ ବହୁତ। ତାମାନେ ବାମ୍ବୋ ଷ୍ଟିକ୍‌ରେ ସବୁ ପ୍ରିପାରେସନ୍ ହେଇଛେ, ବହୁତ ବଢ଼ିଆ ସେ ବନିଛେ। ଦେଖୁନ୍, ଚାଲୁନ୍ ମୁଇଁ ଦେଖାମି, ସବୁଆଡ଼େ ଭଲ୍‌ସେ ଦେଖାମି। ଆଉ ଯେନ୍ ମାନେ ବରଗଡ଼ରେ ଅଛନ୍, ସେମାନେ ତ ଜାଣିଥିବେ ରେଷ୍ଟୁରାଣ୍ଟ ବିଷୟରେ, ଆଉ ବାକି ଯେନ୍ ମାନେ ନେଇ ଜାଣି, ସେମାନଙ୍କର୍ ଲାଗି ଭିଡ଼ିଓଟା, ଆଉ ସେମାନେ ଦେଖିବେ, ବହୁତ ବଢ଼ିଆ ରେଷ୍ଟୁରାଣ୍ଟ ଆଏ, ସବୁ କିଛି ଆଭେଲେବଲ୍ ଅଛେ ଏନ। ଦେଖୁନ୍, ୱେଷ୍ଟେଡ୍ ଜିନିଷ୍ ମାନେ କେନ୍ତା ୟୁଟିଲାଇଜ୍ ହେଇଛେ ଏଇ ଜାଗାରେ, ଆଉ ବହୁତ ବଢ଼ିଆ ସେ ବନିଛେ ରେଷ୍ଟୁରାଣ୍ଟଟା। ଦେଖୁନ୍, ଏଟା ମୁଇଁ ଆଉ ମୋର୍ ହଜବେଣ୍ଡ ଯାଇଥିଲୁ, ଖାଇ ଖୁଆ କରି ପଲେଇ ଆଇଛୁଁ ଏକା ସାଙ୍ଗେ। ଦେଖୁନ୍, କେତେ ବଢ଼ିଆ ସେ ବନିଛେ ରେଷ୍ଟୁରାଣ୍ଟ। ଥରେ ଯିବା ବୋଇଲେ ନେକ୍ସଟ ଟାଇମ୍ ଯିବାକୁ ମନ୍ କରବା। କେତେ ଭଲ୍‌ସେ ବନିଛେ ଦେଖୁନ୍, ସବୁଆଡ଼େ ସେପାରେଟ୍ ସେପାରେଟ୍ ଏରିଆ ବନିଛେ। ଆଉ ଏଟା ଦେଖୁନ୍, ଆମେ ଖାନା ଅର୍ଡ଼ର କରିକିରି ଅଧା ଘଣ୍ଟା ପରେ ଯାଇ ଖାନା ପହଞ୍ଚିଛେ ଆମର୍ ପାଖେ। ଆଉ ଆମେ ବେଶୀ କିଛି ତ ନାଇଁ ଖାଇ, ବେଶୀ ମତେ ତ ଭଲ୍ ଲାଗ୍ସି ଡାଲ୍ ଫ୍ରାଏ, ରାଇସ୍ ଆଉ ଚିକେନ୍ ପକୋଡ଼ା, ଆଉ କାଣା କହେସନ୍ କି ଏଇଟା ଚନା ମସାଲା, ବେଶୀ କିଛି ନାଇଁ ମଙ୍ଗେଇ ଆମେ। ଆଉ ଦେଖୁନ୍, ଏଇଟା ଆମର୍ ଖାନା ଖାଇଛୁଁ ଆଜି ଆମେ। ହାଏ, ହାଏ ଟିକେ କରିଦିଅ ତ। ହାଏ, ଦେଖୁନ୍ ଏଟା ଟିଙ୍କିଳି କାଣା କରୁଛନ୍? ଟିଙ୍କିଳି କାଣା କରୁଛ? ଦେଖ ଗୋ, ଇଆଡ଼େ ଦେଖ, ଇଆଡ଼େ, ଇଆଡ଼େ, ଇଆଡ଼େ। ଭଲସେ, ଭଲସେ। ଦେଖୁନ୍, ଆମର୍ ଟିଙ୍କିଳିଟା ଖାଇ ଖୁଆ କରି ଆସଲେ, ଖେଲବାର୍ ଲାଗି ବାହାରିଛନ୍। ଆଉ ଏଟା ଦେଖି ଆଇଛନ୍ ଟିଭି। ଦେଖୁନ୍ କମେଡ଼ି। ଟିଙ୍କିଳି। ଓ ମମ୍ମି, ମମ୍ମି। ଆଉ ଦେଖୁନ୍, ମୋର୍ ମିଟୁ ଡାକୁଛେ ଏଇଟା ଜୋର ଜୋର ସେ। ଦେଖୁନ୍, ମୋର୍ ମିଟୁ ଡାକୁଛେ। କାଁ ହେଲା ବେଟା? କାଁ ହେଲା ମମ୍ମି? ଆମର୍ ଆଡ଼େ ବର୍ଷା ହଉଛେ, ଆପଣଙ୍କର ଆଡ଼େ ହଉଛେ କି ନାଇଁ? ବହୁତ ବର୍ଷା ହଉଛେ ଆମର୍ ଆଡ଼େ, ବାକି ଫିଲହାଲ ଟିକେ କମିଛେ ଏବେ। ଆଉ ବର୍ଷା ତ ବହୁତ ହଉଥିଲା ଆଜି। ଆଉ ଦେଖୁନ୍, ଆମର୍ ଟିଙ୍କିଡ଼ି କାଣା କରୁଛନ୍। ଟିଙ୍କୁଡୁ, ଟିଙ୍କୁଡୁ, ହାଏ କରିଦିଅ ନ। ଇଆଡ଼େ ଦେ ହାଏ। ହେନ୍ତା ଭଲସେ। କେନ୍ତା ଅଛ ସମସ୍ତେ ବୋଲ। ଇଆଡ଼େ ଦେଖ, ଇଆଡ଼େ ଦେଖ। ଦେଖୁନ୍, ସେମାନେ ଆଲବମ୍ ଦେଖବାରେ ବ୍ୟସ୍ତ ଅଛନ୍ ପୁରା। ଟିଙ୍କୁଡୁ ନାଇଁ ଦେଖ, ଚକୋଲେଟ୍ ନାଇଁ ଦିଆ। କିଏ ଚକୋଲେଟ୍ ନେବ? ଚକୋଲେଟ୍ କିଏ ଖାଇବ? ଚକୋଲେଟ୍ କିଏ ଖାଇବ? ଚକୋଲେଟ୍ ଟିଙ୍କିଡ଼ି ଖାଇବେ? ଏ ଦେ, ଦେ, ଇଆଡ଼େ, ଇଆଡ଼େ। କିଏ ଖାଇବ ଟିଙ୍କିଡ଼ି? ଚକୋଲେଟ୍ କିଏ ଖାଇବ? ମୁଇଁ ଖାଇମି କୁହ। ନା କୁହ। ବେଲେ ନାଇଁ ଦିଏ। ନେହାକେ ଦେବି। ତମକେ ନାଇଁ ଦିଏ। ଦେଖୁନ୍, ଆମର୍ ଆଡ଼େ ପାଗ୍ କେନ୍ତା କରିଛେ, ପୁରା ଧୂଆଁ ଧୂଆଁ। ବାହାରକେ ଯାଉ। ମମ୍ମି! ବର୍ଷା ପକଉଛେ ଇଆଡ଼େ ଟିକେ ଟିକେ। ଦେଖୁନ୍, ମସ୍ତ ପାଗ୍ କରୁଛେ ପୁରା ଗ୍ରୀନ୍ ଗ୍ରୀନ୍। ହାଏ। ଦେଖୁନ୍, ଆମର୍ ଟିଙ୍କିଡ଼ି ଶୋଇକିନା ହାଏ କରୁଛନ୍ ଚକୋଲେଟ୍ ଖାଇବାର୍ ଲାଗି। ଇଆଡ଼େ ଦେଖି ଦେଖୁନ୍, ଏଇଟା ଆମେ କିଚେନ୍‌କେ ଆଇଛେ ଚାଏ ଟିକେ ବନାବାର୍ ଲାଗି। ଆଉ ଦେଖୁନ୍, ଆମର୍ କିଚେନ୍‌ର ଅବସ୍ଥା ପୁରା ନାଇଁ କହନ। ସାପ୍ ଗୋଟେ ବାହାରଲା କି ପୁରା କିଚେନ୍ ଭଙ୍ଗା ହେଇଗଲା। ଭଙ୍ଗା ହେଇଛି, ତା ମାନେ ଭିତରେ ରହି ଯାଇଥିଲା ସେ। ବହୁତ ମୁସ୍କିଲରେ ବାହାରିଛେ ସାପଟା। କାଣା କର୍ମା, ରାତି ହେଇଗଲା, 9ଟା ବାଜିଗଲା, ଫିର୍ ବି ବହୁତ ମୁସ୍କିଲରେ ବାହାରଲା, ବଡ଼ କଥା ଏ। ବାକି ଆମର୍ କିଚେନ୍‌ର ହାଲତ ଦେଖୁନ୍, ପୁରା ଏତ୍କି ଏରିଆ ଭଙ୍ଗା ହେଇଛେ। ଦେଖୁନ୍, ଭିତରେ ସାପଟା ଥିଲା। ଯେନ୍ତା ବି ହଉ, କିଚେନ୍ ତ ବନିଯିବା ନୂଆ ସେ ଫିର୍ ସେ। ବାକି ସାପଟା ବାହାରଲା, ବଡ଼ କଥା ଏ। ଆଉ ଚାଏ ବନାମା ଚାଲୁନ୍, ଚାଏ ବନେଇ ସାରଲେ ଦେଖାମି। ଆଉ ମୋର୍ କିଚେନ୍ ଏନ୍ତା ଦେଖିକରି କିଏ ବି ନାଇଁ ଭାବବେ ଯେ ଏନ୍ତା ସେନ୍ତା ଘର୍ ଆଏ ବୋଲି। ବାକି ଘର୍ ଭଲ୍ ଆଏ, ବାକି ଏଇଟା କିଚେନ୍ ଲେଭେଲଟା ଟିକେ ତଳୁଆ ମାଟି ଅଛେ, ସେଥିର୍ ଲାଗି ଭଙ୍ଗା ହେଇଛେ। ଚାଲୁନ୍ ଚାଏ ବନାମା। ଆଉ ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛନ୍, ପ୍ଲିଜ୍ ମୋର୍ ଭିଡ଼ିଓଟା ସବସ୍କ୍ରାଇବ୍ କରୁନ୍, ମୋର୍ ଚ୍ୟାନେଲ୍‌ଟା ସବସ୍କ୍ରାଇବ୍ କରବେ, ମୋର୍ ଭିଡ଼ିଓ ଦେଖିବେ। ଆଉ ଯଦି ଭଲ୍ ଲାଗୁଛେ ବୋଇଲେ ଲାଇକ୍ ଗୋଟେ ଗୋଟେ ଦେବେ। ଆଉ କମେଣ୍ଟ ତ ଗୁଟେ ବି ନୁହେଁ ଆସବାର୍ ମୋର୍ ଭିଡ଼ିଓରେ, ବାକି ଭିଡ଼ିଓଟା କିଏ କିଏ ଦେଖୁଛନ୍ କି ନାଇଁ ମୁଇଁ ଜାନି ନାଇଁ ପାରବାର୍। ହେଲୋ, ତମକୁ ନାଇଁ ବି ଆନେ, ତମକୁ ନାଇଁ ଆନେ ଭିଡ଼ିଓରେ। ଆଉ ଏଇଟା ଦେଖୁନ୍, ମୁଇଁ କିଚେନ୍ ସଫା ନୁହେଁ କରେ ତାର୍ ରନ୍ଧା ବଢ଼ା ଆଜି ମୁଇଁ ନାଇଁ କରି, କାଏଁଜେ କି ମୁଇଁ ଆଜି ମାର୍କେଟ ଯାଇଥିଲି। ମାର୍କେଟରେ ମୁଇଁ ଆଜି ଖାଇକରି ପଲେଇ ଆଇଛେଁ, ତ ଆଜି ଖାନା ବାନା ବି ମୁଇଁ କିଛି ନାଇଁ ବନେଇ। ସବୁ ମା କରିଥିଲେ ଆଜି ରନ୍ଧା ବଢ଼ା, ମୁଇଁ କିଛି ରନ୍ଧା ବଢ଼ା ନାଇଁ କରି ଆଜି। ଆଉ ଚାଲୁନ୍ ଚାଏ ଟିକେ ବନାମା। ଆଉ ଏଟା ଦେଖୁନ୍, ସେ ସାପ୍, କେଡ଼େ ବଡ଼ଟେ ସାପ୍, ଦେଖିଲେ ଡରି ମରବ ପୁରା। କାଁ ସାପ୍ ଏଟା? ଗୁଖରା ନାଗ କହଲେ, ଗୁଖରା ନାଗ। ଭିଡ଼ିଓ କରୁଛି। ଆଉ ଏଟା ଦେଖୁନ୍, କେତେ ମୁସ୍କିଲରେ ସେ ସାପୁଆ ଧରିଥିଲା। ବହୁତ କେୟାରଫୁଲି ଆଉ ବହୁତ ରିସ୍କରେ। ସାପ୍ ଧରବାଟା କମ୍ କଥା ହେ କେଁ? ବାକି ଯାହା ବି ହଉ, ଭଲସେ ଧରି ପାରଲା ସେ। ତାକେ ବହୁତ ଟାଇମ୍ ନେଲା ଟିକେ, କାଏଁଜେ କି ଏନ୍ତା ଜାଗାରେ ରହି ଯାଇଥିଲା ନା, ସେଥିର୍ଲାଗି। ମୁଇଁ କେବେ ନାଇଁ ଦେଖିଥିବି। ମାମୁ। ଭିଡ଼ିଓଟା ଦେଖୁଛନ୍, ପ୍ଲିଜ୍ ମୋ ଚ୍ୟାନେଲ୍‌ଟା ସବସ୍କ୍ରାଇବ୍ କରୁନ୍, ମୋର୍ ଭିଡ଼ିଓଟା ଦେଖୁନ୍, ଲାଇକ୍ ଗୋଟେ ଗୋଟେ ଦଉନ୍, ଆଉ ପ୍ଲିଜ୍ ଭିଡ଼ିଓଟା ଦେଖବାକେ ନାଇଁ ଭୁଲବେ, ଆଉ ଚ୍ୟାନେଲ୍‌ଟା ସବସ୍କ୍ରାଇବ୍ କରବାକେ ବି ନାଇଁ ଭୁଲବେ। ଚାଲୁନ୍ ଫିର୍ କାଲି କଥା ହମା। ଟାଟା, ବାଏ ବାଏ।